Hello everyone, welcome to my YouTube channel. ଚାଲୁନ୍, ଆଜି ବନାମା କଞ୍ଚା କଦେଲର ଗୁଟେ ବହୁତ ହି ବଢ଼ିଆ ରେସିପିଟେ। ପ୍ରାୟତଃ ସମସ୍ତଙ୍କର ଘରେ ଛୁଆମାନେ କଞ୍ଚା କଦେଲର ସବଜି କହୁନ୍ କି ଭାଜି କରି ଖାଉନ୍, ସେଟା ଖାଇବାର୍ ଲାଗି ସବୁ ଘରେ ଛୁଆମାନେ ଟିକେ ପସନ୍ଦ ନାଇଁ ଥିସି। କିନ୍ତୁ ଆଜି ଆମେ ଏନ୍ତା କରି ଗୁଟେ ରେସିପିଟେ ବନାମା ଯେ ତାର୍ ଟେଷ୍ଟ ବି ଅଲଗା ଆର୍ କେହି ଜାନି ବି ନାଇଁ ପାରନ୍ କି ଆମେ କଞ୍ଚା କଦେଲରେ ବନେଇଛୁ ବୋଲିକରି। ତ ସେଥିର୍ ଲାଗି ମୁଇଁ କଞ୍ଚା କଦେଲ ତିନିଟା ନେଇଯାଇଛେଁ। ଆର୍ ସେଟାକେ ପହେଲା କାଁ କରବେ, ଭଲ୍ ଭାବେ ଧୁଇ ନେବେ ଆରୁ ଗରମ ପାଏନ୍ରେ ସିଝାବାର୍ ଲାଗି ଛାଡ଼ିଦେବେ। ତ ସେଟା ସିଝୁଥିଲା ବେଲେ ଆମେ କାଁ କର୍ମା, କିଛି ସେଥିରେ ଆର୍ ଟିକେ ମସଲା ଦେବାର୍ ଲାଗି କାଟ୍ମା, ଯେନ୍ତା କି ଟିକେ ଧନିଆ ପତର୍, ଦୁଇଟା କଞ୍ଚା ମିର୍ଚା ଆର୍ ଫାଲେ ଉଇଲ୍କେ ଆମେ ଚୁନ୍ ଚୁନ୍ କରି କାଟି ନେମା। ଆର୍ କିନି କଦେଲଟାକେ ବେଶୀ କରି ନାଇଁ ସିଝାବେ, ତାର୍ 50%ରୁ 70% ତକ୍ ସିଝାବେ। ଆଉ ସେଟାକେ କିନି ପଛେ ଭିଡ଼ିଓରେ କହେମି, ଦେଖିବେ ଆପଣମାନେ, ହେନ୍ତା କରି ହିଁ ବନାବେ। ପହେଲା ଏଇଟା କାଟିଦେଲି ଧନିଆ ପତରକେ, ଇନ ଚାହିଁଲେ ଆପଣମାନେ ଟିକେ ପୁଦିନା ପତର୍ ବି ଦେଇପାରବେ। ତ ଧନିଆ ପତର୍ କାଟି ସାରିଲା ପରେ ଉଇଲ୍କେ ବି ହେନ୍ତି ଚୁନ୍ ଚୁନ୍ କରି କାଟି ନେଇଯିମା। ଇଟା ଏନ୍ତା ଟେଷ୍ଟ ଲାଗ୍ବା କି ଯେନ୍ତା କି ଆପଣମାନେ ଅଣ୍ଡା ଭୁଜିଆ ଖାଏସନ୍, ସେଇ ଟାଇପ୍ର ପୁରା ଆମର୍ ଟେଷ୍ଟଟା ଆସ୍ବା। ତ ଦେଖୁନ୍, ଏନ୍ତା କରି ଉଇଲ୍କେ ପହେଲା ଏନ୍ତି କାଟି ନେଇଯିମା। ସବୁ ଏନ୍ତି ଚୁନ୍ ଚୁନ୍ କରି କାଟିଦେବେ। ସାଙ୍ଗମାନେ, ଭିଡ଼ିଓଟା ଯଦି ଭଲ୍ ଲାଗଲା, ତାହେଲେ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ନେଇଯିବେ ଆର୍ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ତାକି ଆଗ୍କେ ବି ଆପଣଙ୍କୁ ଏନ୍ତା ବଢ଼ିଆ ବଢ଼ିଆ ଭିଡ଼ିଓର ନୋଟିଫିକେସନ୍ ମାନେ ଯିବା। ଆଉ ଚ୍ୟାନେଲ୍ରେ ଯେନ୍ମାନେ ଆଗରୁ ଅଛନ୍, ସେମାନେ ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍ କରି ସେୟାର କରି ନେଇଯିବେ। ତ ଉଇଲ୍କେ ବି ଇନ କାଟି ଦେଇ ସାରିଲିନ। ଉଇଲ୍ କାଟି ସାରିଲା ପରେ କଞ୍ଚା ମିର୍ଚାକେ ଦେଇପାରମି। ଏନ୍ତା କରି ଛୋଟ୍ ଛୋଟ୍ କରି କାଟିଦେବେ। ଆପଣମାନେ ଇଚ୍ଛାନେ ଚାହିଁଲେ କଞ୍ଚା ମିର୍ଚାକେ ସ୍କିପ୍ ବି କରିପାରବେ। ଯଦି ଆପଣମାନେ ଚାହୁଁଛନ୍, ଇନ ଟିକେ ଉଇଲ୍ ଆର୍, ସରି, ଲେସୁନ୍ ଆଉ ଅଦାକେ ବି ଟିକେ ଇନ ପେଷ୍ଟ କରିକି ଦେବେ ବେଲେ ବି ଭଲ୍ ଲାଗ୍ବା। ମୁଇଁ ଇନ ନାଇଁ ଦେଇ। ଦେଖିପାରୁଥିବେ, ଆମର କଦେଲଟା ସିଝି ଆଇଲାନ। ତ ଇଟାକେ ଆମେ କାଁ କର୍ମା, ଇହାଦେ ଗ୍ୟାସ୍ ବନ୍ଦ କରିକି କଦେଲ୍ ଯାକର୍ କାଢ଼ି ନେମା। ତ ଦେଖିପାରୁଥିବେ, ଏନ୍ତେ କାଢ଼ିଦେମା ଆଉ ଟିକେ ଥଣ୍ଡା ହେଇସାରିଲା ପରେ ତାର୍ ଛାଲି ବାହାର କରବେ। ଦେଖୁନ୍, ବହୁତ ଗରମ ଅଛେ, ତ କିନି ଇଟାକେ ଟିକେ ଥଣ୍ଡା କରିଦେମା ଆଉ ଥଣ୍ଡା କରି ସାରିଲା ପରେ ଆରାମସେ ତାର୍ ଛାଲି ଛାଡ଼ିଯିବା। ଆପଣମାନେ ଚାହିଁଲେ ଇନ ଇ କଦେଲକେ ଗୁଟେ ଦୁଇଟା ହୁଇସିଲ୍ ବି ଦେଇପାରବେ। ଯେହେତୁ ଟିକେ ବଡ଼୍ ସାଇଜ୍ କଦେଲ ଆଉ ଟିକେ ଟାନ୍ ଅଛେ, ତ ଆପଣମାନେ ଚାହିଁଲେ ଇଟା ଦୁଇଟା ସିଟି ମାରିଦେଲେ ବି ଚଲବା। ହେଲା, ଯଦି ବେଶୀ ସିଝି ଯାଉଛେ ବେଲେ ଇଟାକେ କୁରବାର୍, ଗ୍ରେଟ୍ କରବାର୍ କିଛି ଦରକାର ନାଇଁନ, ଇଟାକେ ଖାଲି ଆମକୁ ମ୍ୟାଶ୍ କରିଦେବାର୍ ଅଛେ। ଯେହେତୁ ମତେ ଟିକେ ଜଲ୍ଦି ବନାବାର୍ ଅଛେ ଆଉ ଖାଇବାର୍ ଟାଇମ୍ ବି ହେଇଯାଇଥିଲାନ, ତ ସେଥିର୍ଲାଗି ମୁଇଁ ଗରମ ଥିବାର ଅବସ୍ଥାରେ ହିଁ ଇଟାକେ ଅଲଗେଇ ଦେଲି। ଆପଣମାନଙ୍କର ପାଖେ ଯଦି ଟାଇମ୍ ଅଛେ ଆଉ ଖାଇବାର୍ ଆଗରୁ ଯଦି ବନଉଛନ୍, ତ ଇଟାକେ ଥଣ୍ଡା କରିକିରି ବନେଇବେ। ତ ସବୁକେ ମୁଇଁ ଏନ୍ତା କରି ଗ୍ରେଟ୍ କରି ନେଲି ଆଉ ଗ୍ରେଟ୍ କରି ସାରିଲା ପରେ ଯେନ୍ କାଟିକି ରଖିଥିଲି ମିର୍ଚା ଆଉ ଉଇଲ୍ ଆରୁ ସେ ଚଟନି ପତରକେ ଇତାର୍ ସାଙ୍ଗେ ମିଶେଇ କରି ଇଟାକେ ପୁରା ଏନ୍ତି ଭଲ୍ ଭାବେ ଚିଟକି ନେଇଯିବେ। ଦେଖିପାରୁଥିବେ କେନ୍ତା କରି ଚିଟକୁଛେଁ ଯେ, ହେନ୍ତା କରି ଚିଟକିବେ। ଆର୍ କଦେଲକେ ପୁରା ନାଇଁ ସିଝେଇ ଦେବେ, ସିଝେଇ ଦେଲେ କିନି ତାର୍ ଟେଷ୍ଟଟା ପୁରା କସାଲିଆ ଲାଗ୍ବା, ଭଲ୍ ନାଇଁ ଲାଗେ। 70 ଟୁ 80% ସିଝାବେ ଆଉ ବେଶୀ ନାଇଁ ସିଝାବେ। ତ ସିଝି ସାରିଲା ପରେ ଏଥିରେ ଆମେ ଦେଇଦେମା 1 ଚାମଚ ମସଲା ଗୁଣ୍ଡ। ଆପଣମାନେ ଗରମ ମସଲା ଦେଇପାରବେ, ଚିକେନ୍ ମସଲା ଦେଇପାରବେ, ଯେନ୍ ମସଲା ଦେଲେ ବି ହେବା। ତାପରେ 1 ଚାମଚରୁ ହାଫ୍ ହଲ୍ଦି ଗୁଣ୍ଡ, 1 ଚାମଚରୁ ହାଫ୍ ଦେଇଦେମା ଆମେ କଲର୍ ଗୁଣ୍ଡ। ଆର୍ ଇନେ ଦେଇଦେମା ବାଇଣ୍ଡିଂ ଲାଗି 2 ଚାମଚ ବେସନ ଗୁଣ୍ଡ ଆଉ 2 ଚାମଚ କର୍ଣ୍ଣଫ୍ଲାୱାର। ଏଟା ଦେଲେ, କର୍ଣ୍ଣଫ୍ଲାୱାର ଦେଲେ ଟିକେ କ୍ରିସ୍ପି ଆଉ କୁଡ଼முଡ଼ା ଲାଗ୍ବା, ବାଇଣ୍ଡିଂଟା ଭଲ୍ ହେବା। ଯେତେବେଲେ ଆମେ ଛୋଟ୍ ଛୋଟ୍ ପିଠା ଟାଇପ୍ର ବନାମା କିନି, ସେତେବେଲେ ଭାଙ୍ଗି ନାଇଁ ଯାଏ। ତାପରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା ଆର୍ ଟିକେ ଟିକେ ପାଏନ୍ ଦେଇକିରି ଫେର୍ ଘାଏ ତାକେ ଭଲ୍ ଭାବନେ ଚିଟକି ନେଇଯିମା। ତ ଦେଖିପାରୁଥିବେ କେନ୍ତି କରୁଛେଁ ଯେ, ହେନ୍ତି କରି କରି ନେଇଯିବେ। ଦେଖିପାରୁଥିବେ କେନ୍ତି ହେଲାନ। ହେଇସାରିଲା ପରେ ପହେଲା ଗୁଟେ ଗୁଡ଼ା ଧରିକରି ଏନ୍ତା ଚିପି ଚିପି ହାତେ ମୁଠା କରି ନେଇଯିବେ, ଆଉ ଗୁଟେ ହାତରେ କାଁ କରବେ, ମଝିରେ ଦେଇକିରି ଏନ୍ତା କିନା ପ୍ରେସ୍ କରି ନେଇଯିବେ। ଦେଖିପାରୁଥିବେ କେନ୍ତି କରାହଉଛେ ଯେ, ବିଲକୁଲ ସେ ସେମ୍ ପ୍ରୋସେସ୍ରେ ହିଁ କରିନେବେ। ଦେଖୁନ୍, କେତେ ସୁନ୍ଦର ହେଇଗଲା। ଦେଖୁନ୍, ହେଇଗଲା। ତାହେଲେ ଏଇଛନ୍ କାଁ କରମେ, ମୁଇଁ ଯେନ୍ତି କଲି ଆପଣମାନେ ବି ହେନ୍ତା କରବେ। ହେରୁ ଇନୁ ମୁଇଁ ଗୁଟେ ତାୱା, ଲୁହାର ତାୱାଟେ ଗରମ କରି ନେଇଯାଇଛେ, ନନଷ୍ଟିକ୍ ତାୱାରେ ବି କଲେ ଚଲବା। ତ ଲୁହା ତାୱା ଗରମ କରି ସାରିଲା ପରେ ଟିକେ ତେଲ୍ ଦେଇଦେମା, 1ରୁ 2 ଚାମଚ ତେଲ୍ ଦେଇକରି ତେଲ୍କେ ତାୱାର ସବୁଆଡ଼େ ସ୍ପ୍ରେଡ୍ କରି ନେଇଯିମା ଆଉ ବନେଇକି ରଖିଥିବା ପିଠାକେ ଗୁଟେ ଗୁଟେ କରି ଏଥିରେ ଦେଇଦେମା। ଇଟାକେ ଆପଣମାନେ କହିପାରବେ କଞ୍ଚା କଦଲୀ ଟିକି ବା ର ବାନାନା ଟିକି କହିପାରବେ। ବହୁତ ହି ବଢ଼ିଆ ଲାଗ୍ବା। ଇଟାକେ ସ୍ନାକ୍ସ ହିସାବରେ ବି ଖାଇପାରବେ, ଜଲଖିଆ ହିସାବରେ କିମ୍ବା ଭାତେ ବି ଖାଇପାରବେ। ତ ଦେଖୁନ୍, ଏନ୍ତା କରି ଦେଇ ସାରିଲା ପରେ ତାର୍ ଉପରେ ଆଉ ଟିକେ ଟିକେ ଇଟାକେ ତେଲ୍ ଦେଇଦେମା ଆଉ ଇଟାକେ ପୁରା ମିଡ଼ିୟମ୍ ଫ୍ଲେମ୍ରେ ଭଲ୍ ଭାବେ ଟିକେ ହେବାର୍ ଲାଗି ଛାଡ଼ିଦେମା। ସାଙ୍ଗମାନେ, ମଝିରେ ମଝିରେ ଲାଇନ୍ଟା ଟିକେ ଅପ୍ ଡାଉନ୍ ହେଇଯାଉଛେ, ତ ସେଥିର୍ ଲାଗି ଟିକେ ଲାଇଟ୍ ପ୍ରୋବ୍ଲେମ୍ ହଉଥିବା। ଆପଣମାନେ ଟିକେ ସ୍କିପ୍ କରିକି ସେ ଜିନିଷ୍କେ ଭଲ୍ ଭାବରେ ଦେଖି ନେଇଯିବେ। ତ ଏନ୍ତି କିଛି ହେଇଯିବା ଯଦି ଫ୍ଲେମ୍ଟା ଟିକେ, ଇ ସାଇଡ଼୍ର ତାୱା ଟିକେ ଭଲ୍ ଭାବରେ ତତି ନାଇଁ ଥିଲା କିନି, ସେଥିର୍ ଲାଗି କାଁ ହଉଛେ ନା ଟିକେ ଭାଙ୍ଗି ଯାଉଛେ। ଫ୍ଲେମ୍ଟା ମିଡ଼ିୟମ୍ କରାହଉଛେ ଆଉ ବହୁତ ଖାଇବାର ଟାଇମ୍ ହେଇଯାଇଥିଲା ନ ବୋଇଲେ ମୁଇଁ ତନ୍ଦ୍ରା ତନ୍ଦ୍ରାରେ ବନଉଥିଲି, ତ ସେଥିର୍ଲାଗି ହେନ୍ତା ହେଲା। ତ ଫ୍ଲେମ୍ଟାକେ ମିଡ଼ିୟମ୍ କରିଦେମା, ଆର୍ ଯେନ୍ଟା ନାଇଁ ସିଝେ ସେଟାକେ ମଝିରେ କରିଦେବେ। ତ ଉଲ୍ଟେଇ ପୁଲ୍ଟେଇ ଆନିକିରି ସବୁକେ ଏନ୍ତା କରି ରଖିଦେବେ। ଦେଖୁନ୍, କେତେ ସୁନ୍ଦର ବନିଗଲା। ହେଇସାରିଲା ପରେ ଆଉ ଏଇଟା ବିଲକୁଲ ବି ନାଇଁ ଭାଙ୍ଗେ। ଯେତେବେଲେ କଞ୍ଚା ଅବସ୍ଥାରେ ଥିବା, ଡାଇରେକ୍ଟ ଯଦି ସେଥିରେ ଚଟୁ ଲଗେଇଦେବ, ଭାଙ୍ଗିଯିବା। ତ ରହିଲି, ଭିଡ଼ିଓଟା ଭଲ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନେବେ। ଜୟ ଜଗନ୍ନାଥ।